ଆଜ୍ଞା ନମସ୍କାର, ମୋର୍ ନାଁ ଗୁଲଶନ ମେହେର, ଆଉ ଗାଁଟା ହଉଛେ ଏରାମଣ୍ଡା, ଡିଷ୍ଟ୍ରିକ୍ଟ ହଉଛେ ବରଗଡ଼। ଆଉ ୟୁକୋ ବ୍ୟାଙ୍କ, ଏରାମଣ୍ଡା ୟୁକୋ ବ୍ୟାଙ୍କନୁ ଜଷ୍ଟ 100 ମିଟର ଭିତରକେ ଅଛେ। ଆପଣ ରାସ୍ତାଘାଟ ଆମେ ଦେଖେଇଦେମୁ, ଦେଖବେ, ରାସ୍ତାଘାଟରେ ବି ଆମେ ସବୁ ଦେଖେଇଦେମୁ, କେନ୍ତା କରି ଆସବେ, କେନ୍ତା କରି ନାଇଁ। ଆଉ ଅନଲାଇନ୍ ଅଫଲାଇନ୍ ଦୁହିଟା ଆପଣ ମଗେଇ ପାରବେ। ଅନଲାଇନ୍ ମଗାଲେ ଆପଣ ପହଲା ସ୍କ୍ରିନସଟ୍ ନେଇକରି ମୋର୍ ହ୍ୱାଟ୍ସଆପ୍ ନମ୍ବର ଦିଆ ହେଇଛେ ମୋବାଇଲରେ, ସେ ମୋବାଇଲ ନମ୍ବରରେ ପହଲା ହ୍ୱାଟ୍ସଆପ୍ କରବେ। ପେମେଣ୍ଟ ଆଡ୍ରେସ୍ ହେଲା ବାଦ ଆପଣ ଶାଢ଼ୀଟା 4ରୁ 5 ଦିନ ଭିତରକେ ପାଇଯିବେ। ଆଉ ଅଫଲାଇନ୍ ଆପଣ ଘରକେ ଆସୁନ୍, ଆମେ ତ ରାସ୍ତାଘାଟ ସବୁ ଦେଖେଇ ଦେଇଛୁଁ, ଘରକେ ଆସିକରି ସବୁ ବଢ଼ିଆ ସେ ଦେଖିକରି ନେଇ ପାରବେ। ଆଉ ଇହାଛିନି ତ ପୁଅ ଜୁତିଆ, ଭାଇ ଜୁତିଆ, ଦଶରା ଲାଗି ବହୁତ ବଢ଼ିଆ ବଢ଼ିଆ କଲେକ୍ସନ୍ ମାନେ ଆସିଛେ। ତ ଜହ ଡେରି ନାଇଁ କରୁଁ, ଚାଲୁନ୍ ଦେଖମା ସମ୍ବଲପୁରୀ ଶାଢ଼ୀ, ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ତ ଦେଖୁନ୍, ୟୁକୋ ବ୍ୟାଙ୍କର ବ୍ୟାନରଟା ହଉଛେ ଇନୁ, ପ୍ଲେଟଟା ଇନୁ ଲାଗୁଛେ। ଆଉ ୟୁକୋ ବ୍ୟାଙ୍କଟା ହଉଛେ ଇନୁ। ଦେଖୁନ୍, ୟୁକୋ ବ୍ୟାଙ୍କଟା ହଉଛେ ଇନୁ, ATM ଆଉ ୟୁକୋ ବ୍ୟାଙ୍କଟା ହଉଛେ ଇନୁ। ଇଆଡ଼ୁ ଆସବେ, ଭେଡ଼େନ ଆଡ଼ୁ ଯଦି ଆସୁଛନ୍ ବେଲେ ଇ ରାସ୍ତା ଆଡ଼ୁ ଆସବେ, ଆଉ ବରଗଡ଼ ସମ୍ବଲପୁର ଆଡ଼ୁ ଯଦି ଆସୁଛନ୍ ବେଲେ ଇ ରାସ୍ତାରେ ଆସବେ। ୟୁକୋ ବ୍ୟାଙ୍କ ଦେଖୁନ୍, ହେଟା ପୋଷ୍ଟ ଅଫିସ ହେ, ଡାକଘର ଲେଖା ହେଇଛେ। ଏ ଦେଖୁନ୍, ଡାକଘର ଏଇଟା ଲେଖା ହେଇଛେ, ହେଲା। ଇନୁ ଡାକଘର ଜଷ୍ଟ 20-25 ମିଟର ହେବା, ଇନୁ ୟୁକୋ ବ୍ୟାଙ୍କ ଅଛେ। ୟୁକୋ ବ୍ୟାଙ୍କ ଆର୍ ଡାକଘର ମଝିରେ ଦେଖବେ, ଏଇଟା ଗୁଟେ ରାସ୍ତା ଯାଇଛେ, ଦୁହି ସାଇଡ୍ ଆମର ବାଉଣ୍ଡ୍ରି ଅଛେ। ତ ଇନୁ 100 ମିଟର ଜଷ୍ଟ ଭିତରେ ଅଛେ। ଇନୁ ଗାଡ଼ି ରଖିକରି ଗଲେ ବି ହେବା। ଦେଖୁନ୍। ଚାର୍ ଚକିଆ ବି ଆସିପାରବା। ଚାର୍ ଚକିଆ ବି ଆରାମସେ ଆସି ପାରବା, ପାର୍କିଂ ଜାଗା ବି ଅଛେ ଇନୁ। ଦେଖୁନ୍, କେତେ ବଢ଼ିଆ ଅଛେ ଯେ ରାସ୍ତା ବି। ଦେଖୁନ୍। ଇନୁ ଦେଖୁନ୍, ପ୍ରିନ୍ସ ସମ୍ବଲପୁରୀ ଶାଢ଼ୀର ବ୍ୟାନର ବି ଦିଶଲାନ ଇନୁ, ଆଉ ପାର୍କିଂ ବି ଇନୁ କରିପାରବେ। ଏଇଟା ଦେଖୁନ୍, ପ୍ରିନ୍ସ ସମ୍ବଲପୁରୀ ଶାଢ଼ୀର ବ୍ୟାନର। ଏଇଟା ହଉଛେ ଘରଟା। ଆଉ ଇନୁ ଦେଖୁନ୍, ଘରର ବାଟା ବି ବ୍ୟାନର ଲାଗିଛେ। ଆଉ ଭିତରେ ଯଦି ଟାୟାର ଦିଆଥିବା ବେଲେ ଟାୟାର। ତ ଭିତରକେ ଆସଲା ଦେଖୁନ୍, କିଛି ଏନ୍ତା ନଜାରା ଦିଶବା। ଇନୁ ଆରାମସେ ଦେଖି ବି ପାରବେ। ଦେଖୁନ୍, କେତେ ଚଉଡ଼ା ଅଛେ। ଆଉ ଦେଖୁନ୍, ଭିତରେ ବି କେତେ ଶାଢ଼ୀ ଭରି ଭରି ଅଛେ। ଦେଖୁନ୍, ଭିତରେ ବି ବହୁତଟେ ଶାଢ଼ୀ ଅଛେ। ଦେଖୁନ୍, କେତେ ଶାଢ଼ୀ ଅଛେ। ଦେଖୁନ୍, ପୁରା ଭରି ଭରି ଶାଢ଼ୀ ଅଛେ। ଦେଖୁନ୍, କେତେ ଶାଢ଼ୀ ଅଛେ ଯେ, ଦେଖୁନ୍, ଭରି ଭରି ଅଛେ। ସାମନାରେ ବି ଏନ୍ତା ଶାଢ଼ୀ ମାନେ ଅଛେ। ଆଉ ଇନୁ ଦେଖୁନ୍, କେତେ ଇନୁ ଆରାମସେ ଦେଖି ବି ପାରବେ। ଆଉ ଭିତରେ ବି ଦେଖୁନ୍, ଇଟା ସବୁ ପୁରା ଭରି ଭରି ଥିସି ଶାଢ଼ୀ ମାନେ। ଏ ଦେଖୁନ୍, ସବୁ ଇନୁ ଭରି ଭରି ଥିସି ଶାଢ଼ୀ ମାନେ। ଦେଖୁନ୍, ଦେଖୁନ୍, ହେଲା, ଏ ଦେଖୁନ୍, ଏଇଟା ଇନୁ ପାଟ ଅଛେ, ଇନୁ ପାଟ ଅଛେ। ଦେଖୁନ୍, କେତେ ସାରା ପାଟ ମାନେ ଅଛେ। ଏ ଦେଖୁନ୍, କେତେ ସାରା ପାଟ ମାନେ ଅଛେ। ଦେଖୁନ୍, ଇନୁ ବି ଅଛେ ଶାଢ଼ୀ, ଇନୁ ବି ଶାଢ଼ୀ ଅଛେ। ଏ ଦେଖୁନ୍, ଇନୁ ବି ଶାଢ଼ୀ ଅଛେ। ଏ ଦେଖୁନ୍, କେତେ ସାରା ଶାଢ଼ୀ ଅଛେ, ଦେଖୁନ୍। କେତେ ସାରା ଶାଢ଼ୀ ଅଛେ, ଦେଖୁନ୍, ଦେଖୁନ୍। ତ ଚାଲୁ ଆମେ ଦେଖମା, ଆମେ ପହଲା କମ୍ ଦାମରୁ ଦେଖମା। ଏ ଦେଖୁନ୍, କମ୍ ଦାମରୁ ଆମେ ପହଲା ଦେଖମା। ଏ ଦେଖୁନ୍। ଏଟା ରେଟ୍ 2750। 2750। ଏଟାର ବ୍ଲାଉଜ ପିସ୍ ନାଇଁ ଆସେ। ବ୍ଲାଉଜ ପିସ୍ ନାଇଁ, ମଝିରେ। ନାଇଁ ଆସେ। ଏ ଦେଖୁନ୍, ଆଉ ଗୁଟେ। 2800 ଟଙ୍କା ଆସବା ଏଟା। ବ୍ଲୁ ଆଉ ଯେ ବ୍ଲାକ୍ କମ୍ବିନେସନ୍। Blue black. 2800 ଆସବା। 2800 ଆସବା। ଏଟାର ବି ବ୍ଲାଉଜ ନାଇଁ ଆସେ। ବ୍ଲାଉଜ ନା ଆସେ। ବ୍ଲାଉଜ ନାଇଁ ଆସେ। ହେଲା। ତ ଏ ଦେଖୁନ୍, ଆଉ ଗୁଟେ, ଏଟା 2800 ଗଲା, ଏ ଦେଖୁନ୍। ଏଟା କେତେ ରେଞ୍ଜର? 1200 ଏଟା। 1200 ଟଙ୍କା। 1200 ଏଟା ଦେଖୁନ୍। ଏଟା 1200 ଟଙ୍କା। ଏଟା ଖାଲି 1200 ଟଙ୍କା ପଡ଼ବା। ଏଟା 1200। ଧଡ଼ି ମୁହଁ ଏନ୍ତା ରହେବା। ହେଲା। ତାପରେ ଏ ଦେଖୁନ୍, ଏଟା ବଡି 1000ରେ ଆସବା। 1000 ଟଙ୍କା। ଏଟା 1000 ଟଙ୍କାରେ ଆସବା। ଏ ଦେଖୁନ୍। ଏଟାର ବି ବ୍ଲାଉଜ ପିସ୍ ନା ଆସେ କେଁ? ନାଇଁ, ଏଟାର ବି ବ୍ଲାଉଜ ପିସ୍ ନାଇଁ। ଏଟାର ବ୍ଲାଉଜ ପିସ୍ ନା ଆସେ। 1000 ଟଙ୍କା। 1000 ଟଙ୍କାରେ ପୁରା କେତେ ବଢ଼ିଆ ଅଛେ ଦେଖୁନ୍। ମଠା କଲର୍, ମେହେନ୍ଦି କଲର୍ ଅଛେ। ଥାନ୍ ଦେଖୁନ୍। ଏଟାର ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ଆସବା। ଏଟା ବ୍ଲାଉଜ ପିସ୍ ଆସବା। ଇଟାର ରେଟ୍ ଏକା 3600 କେଁ? ଦେଖୁନ୍, ଇଟାର ରେଟ୍ ହଉଛେ, ହଁ, 3600 ଟଙ୍କା। ଠିକ୍ ଅଛି। ହେଲା। ତାପରେ ଏ ଦେଖୁନ୍, ଆଉ ଗୁଟେ, 3800ରେ। 3800ରେ। ଏଇଟା ମସ୍ତ କଲର, ABCD ନୂଆ ଶାଢ଼ୀଟେ ଆଇଛେ। ABCD ଶାଢ଼ୀ, ଦେଖୁନ୍। ଶାଗୁଆ କଲର ବଡି ଅଛେ, ଧଡ଼ି ଲାଲ ଅଛେ। ସବୁ ABCD। ABCD ପୁରା ଲେଖା ହେଇଛେ। ହେଲା। 3800, ରାମା ଗ୍ରୀନ୍। ଦେଖୁନ୍। ରାମା ଗ୍ରୀନ୍ କଲର। ରାମା ଗ୍ରୀନ୍ ଆଉ ସେଟା ଅଛେ। ତଲେ କଫି ଅଛେ। 3100ରେ ଆସବା। ହେଲା। ଏଟା ବି ବ୍ଲାଉଜ ପିସ୍ ଆସିଯିବା। ବ୍ଲାଉଜ ପିସ୍, ଏଟା ସବୁ ବ୍ଲାଉଜ ପିସ୍ ମାନେ। ଏଟା ସୁମତି କଲର ଆସବା। ଦେଖୁନ୍। ଏ ରେଡ୍ କଲର ଧଡ଼ି ମୁହଁ ଆସବା। ଦେଖୁନ୍। ଦେଖୁନ୍। ଇତାର ରେଞ୍ଜଟା କେତେ ଆସବା? ଇତାର ରେଞ୍ଜ ଆସବା 3700। 3700 ଟଙ୍କା। ହେଲା। ତାପରେ ଯେ, ଦେଖୁନ୍ ଆଉ ଗୁଟେ। 3000। ଏଟା 3000, ରେଡ୍ କଲର ଅଛେ, ବ୍ଲାଉଜ ପିସ୍ ଆସବା। ଏଟା ଆସବା 3000। 3000। ଧଡ଼ି ମୁହଁ ବ୍ଲାକ୍ ଆସବା, 3000 ଆସବା। ହେଲା। ଏଟା ତ ବିନା ଧଡ଼ି ମୁହଁ ବାଲା ହେଲା। ଆଜ୍ଞା, ଆଜ୍ଞା। ତାପରେ ଆମେ ଧଡ଼ି ମୁହଁ ବାଲା ଟିକେ ଦେଖୁନ୍। ଠିକ୍ ଅଛି, ଠିକ୍ ଅଛି। ଏ ଦେଖୁନ୍। ଇ ଅରେଞ୍ଜରେ ମେରୁନ୍ କଲର। ଅରେଞ୍ଜରେ ମେରୁନ୍। ମେରୁନ୍। ଏତାର ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ବାଲା ଆସବା। ଏତାର ରେଞ୍ଜଟା କେତେ ଆସବା? ଏ ଦେଖୁନ୍। ଏତାର ରେଞ୍ଜ ଆସବା 4000। 4000 ଲେଖା। ଏ ଦେଖୁନ୍। ଏତାର ବହୁତଟେ କଲର ଅଛେ, ଆଭେଲେବଲ୍ ଅଛେ କେତେ। ଦେଖୁନ୍। ଏ ସବୁ 4000 ମାଲ ନା? ଏଟା 4000 ଲେଖାର ଡିଜାଇନ ମାନେ, ଏକ ସେ ଏକ ଡିଜାଇନ ମାନେ। ସବୁ 4000ର। ହେଲା। ଏ ଦେଖୁନ୍। ଆଉ ଗୁଟେ ଡିଜାଇନ ବି ଦେଖୁନ୍। ଇଟା ତ ବଢ଼ିଆ ଲାଗୁଛେ, ସବୁ ହାତୀ ମାନେ ସାଥୀ ବାଗି ବଢ଼ିଆ ଡିଜାଇନ ବି ବଢ଼ିଆ ହେଇଛେ। ଦେଖୁନ୍। ଇଟା ତ 5-6,000 ବାଗି ଶାଢ଼ୀ ଦେଖୁଛେ। ପୁରା କେନ୍ତା ଦିଶୁଛେ ଦେଖୁନ୍। ଇଟାଟା ବି 4000ଟା, ଇଟା ବି 4000। 4000 କାଣା ଆଜ୍ଞା, 3800 ଟଙ୍କା। ଇଏ ବୁଆରୀଟା ବହୁତ କମ୍ ରେ କରାହଉଛେ। 3800। ଏ ଦେଖୁନ୍ ଆଉ ଗୁଟେ। ପିଙ୍କ ଟାଇପ୍ କଲରରେ ଅଛେ। ପିଙ୍କ ଟାଇପ୍ କଲରରେ। ମେହେନ୍ଦି ବର୍ଡର ଆସବା। ଏ ଦେଖୁନ୍। ଏଟା ବି 4000। ଏଟା 4000 ଆସବା। ଦେଖୁନ୍। ହେଲା। ତାପରେ ଆମେ ଦେଖାମା, ଏନ୍ତା ଟାଇପ୍‌ର ଶାଢ଼ୀ ମାନେ ଭରିଛେ। ବହୁତଟେ ଅଛି। ବହୁତଟେ ଅଛି, ଭରିଛେ। ଏ ସବୁ ଏନ୍ତା ଆସବା। ତାପରେ ଏ ଦେଖୁନ୍, ଆଉ ଗୁଟେ ମୁଇଁ ଦେଖଉଛେ। ଡବଲ ବର୍ଡର କେଁ? ନାଇଁ, ଡବଲ ବର୍ଡର ତ ଦେଖାମି, ଏ ଦେଖୁନ୍। ଏଟା ସୂତା ବର୍ଡର ବାଲା। ଏଟା ସିଲ୍କ ବର୍ଡର ବାଲା। ଏଟା ସିଲ୍କ ବର୍ଡର ବାଲା, ଏଟା ପାଟ ବର୍ଡର। ପାଟ ବର୍ଡର। ଏଟା 4200 ଆସବା। 4200। 4200। ଦେଖୁନ୍, ଏଟା ଆସବା 4200। 4200, ସିଲ୍କ ବର୍ଡରରେ। ହେଲା, ଏ ଦେଖୁନ୍, ଆଉ ଗୁଟେ ଡିଜାଇନ ଦେଖୁନ୍। ଠିକ୍ ଅଛି, ଏଇଟା ଗୁଟେ ଦେଖୁନ୍। ବେଲେ ଇତାର ରେଞ୍ଜଟା କେତେ ଆସବା? ଦେଖୁନ୍, ଏଇଟା ଗୁଟେ। ଏଇଟା ତ ବହୁତ ବଢ଼ିଆ ସିଙ୍ଗଲ ଧଡ଼ିରେ ଆଞ୍ଚଲ ବି ମସ୍ତ ଅଛେ। ହେଲା, 5300। 5300 ଖାଲି। ଏଇଟା ବହୁତ 5300ରେ ଡିଜାଇନ। ଡିଜାଇନ ଦେଖୁନ୍ ପୁରା କେନ୍ତା ଅଛେ, ଧଡ଼ି ବି କେନ୍ତା କାମ ହେଇଛେ ଦେଖୁନ୍। ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ। 5000ରେ। 5000ରେ? 5000ରେ ଉତ୍କଳ ଲକ୍ଷ୍ମୀ ଥାନ। ଥାନରେ। ୱିଥ୍ ବ୍ଲାଉଜ ପିସ୍ ବି ଆସବା ଦେଖୁନ୍। ଏଟା ବ୍ଲାଉଜ ପିସ୍ ହେ। ଏଟା ତାର ଆଞ୍ଚଲ, ଆଞ୍ଚଲ ବଦଲା ହେଇଛେ। ଏ ଦେଖୁନ୍। ଘୋଡ଼ା ହାତୀ ଆଞ୍ଚଲ ଦିଆ ହେଇଛେ। ହେଲା? ଏ ଦେଖୁନ୍, ଘୋଡ଼ା ହାତୀ ଆଞ୍ଚଲ। ଦେଖୁନ୍। ଆଞ୍ଚଲ ବି ବଢ଼ିଆ ଅଛି। ଘୋଡ଼ା ହାତୀ ଆଞ୍ଚଲ। 5000ରେ। 5000ରେ। ତାପରେ ଆଉ ଗୁଟେ ଆମେ ଦେଖାମୁ। ଏ ଦେଖୁନ୍। ସେ ଡବଲ ଧଡ଼ି ଯେନ୍ କହୁଥିଲେ କେ? ଡବଲ ଧଡ଼ି ଯେନ୍ କୁହା ହଉଥିଲା, ଏ ଦେଖୁନ୍। ପୁରା ସବୁ ନୂଆ ନୂଆଟା। ଦେଖୁନ୍। ଦେଖ ପୁରା ଏହା ସୂତା ଖୋଲା ହଉଛେ, ମଜୁରା ଡିଜାଇନ ଅଛି ବଡିରେ, ଧଡ଼ିରେ। 5300ରେ। 5300ରେ ଖାଲି? 5300। ଡବଲ ଧଡ଼ି। ଡବଲ ବର୍ଡର, ଏ ଦେଖୁନ୍। ଓ, 5300ରେ ଖୁବ୍ ବହୁତ ବଢ଼ିଆ ଅଛି କ୍ୱାଲିଟିଟା। ଇତାର ରାମା ଗ୍ରୀନ କଲର ବି ଅଛି। ରାମା ଗ୍ରୀନ ବି ଅଛି? ରାମା ଗ୍ରୀନ କଲର ବି ଅଛି, ଏ ଦେଖୁନ୍। ସେମ୍‌ର? 5300 ଇଟା। ଡବଲ ଧଡ଼ି। ଦେଖୁନ୍। ରାମା ଗ୍ରୀନ ଅଛି। ରାମା ଗ୍ରୀନ ବି ଅଛି। ଦେଖୁନ୍, ରାମା ଗ୍ରୀନ କଲର ଦେଖୁନ୍। ଏ ଦେଖୁନ୍, ରାମା ଗ୍ରୀନରେ ବି ଦେଖୁନ୍। ହେ ସେମ୍ ରେଞ୍ଜ ଅଛି ନା? ସେମ୍ ରେଞ୍ଜରେ, 5300ରେ। 5300, ଡବଲ ବର୍ଡର। Double border. ଏ ଦେଖୁନ୍। ହେଲା? ଦେଖୁନ୍। ଶାଢ଼ୀ ପୁରା ଧଡ଼ି ଦେଖୁନ୍, ଆଞ୍ଚଲ ଦେଖୁନ୍, ବଡି ଦେଖୁନ୍। ହେଲା? ମସ୍ତ ଅଛି। ତାପରେ ଆଉ ଗୁଟେ ଶାଢ଼ୀ ଦେଖଉଛେ, ଏ ଦେଖୁନ୍। 6700ରେ। 6700? 6700। ଇ ଚଉଡ଼ା ବର୍ଡର ଥାଇକରି? ଚଉଡ଼ା ବର୍ଡର ଥାଇକରି ୱିଥ୍ ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ବାଲା? ବ୍ଲାଉଜ ପିସ୍ ବାଲା ଆସବା, ଏ ଦେଖୁନ୍। 6700ରେ। ଶାଢ଼ୀ ତ ବହୁତ ବଢ଼ିଆ ଦେଖୁଛେ। ହେଲା, ଏ ଦେଖୁନ୍, ଆଉ ଗୁଟେ। ଇଟା ଆଠ ଧଡ଼ି ବାଲା କେଁ? ଏକ, ଦୁଇ, ତିନି, ଚାର, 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 ଆଠ ଧଡ଼ି ବାଲା। ଆଠ ଧଡ଼ି ବାଲା। 7000 ଟଙ୍କା ଏଟା ଦେଖୁନ୍। 7000 ଟଙ୍କା? 7000 ଟଙ୍କାରେ। ଏଇ ଦେଖୁନ୍, ଆଠ ଧଡ଼ି ବାଲା। କେନ୍ତା ଶାଢ଼ୀ ଦେଖୁନ୍, ଦେଖୁନ୍, ବଡି ବାଲା ବି। ହେଲା, ତାପରେ ଏ ଦେଖୁନ୍, ଆଉ ଗୁଟେ। ନର୍ତ୍ତକୀ ବାଲା। ନର୍ତ୍ତକୀ ବାଲା। ଛଅ ବର୍ଡର। ଛଅ ବର୍ଡର। ଇଟା ନର୍ତ୍ତକୀ ଅଛେ, ଟି ବ୍ଲୁ କଲର ଅଛେ, କଫି ଅଛେ ଧଡ଼ି। ଇତାର ରେଞ୍ଜଟା କେତେ ଆସବା? 6500। ଖାଲି 6500? ଖାଲି 6500। ଇଟା ତ 8-10 ହଜାର ବାଗି ଶାଢ଼ୀ ଦେଖୁଛେ। ଖାଲି 6500। ୱାର୍କ ବାଲା କେ ବ୍ଲାଉଜ ପିସ୍? ବ୍ଲାଉଜ ପିସ୍ ୱାର୍କ ବାଲା। ବ୍ଲାଉଜ ପିସ୍ ୱାର୍କ ନା। ଏ ଦେଖୁନ୍, ଆଉ ଗୁଟେ ଇଟା ଭିଲ୍ ଆଠ ବର୍ଡର ବାଲା। ଆଠ ବର୍ଡର ବାଲା କି ଛଅ ବର୍ଡର? ହଁ, ଆଠ ବର୍ଡର। ବର୍ଡର। ଇଟା ଫୋନ୍ କରବେ, ରେଟ୍ କହିଦେମା। ରେଟ୍ କହିଦେମା, ଓକେ। ହେଲା, ଏ ଦେଖୁନ୍, ଆଉ ଗୁଟେ କେନ୍ତା ଦିଶୁଛେ। ଇଟାର ବଡି, ହେଲା। ତଲେ ମେରୁନ୍ ଅଛେ, ଉପରେ ଲାଇଟ୍ କଲର୍ ଅଛେ। ଏ ଦେଖୁନ୍, ଆଉ ଗୁଟେ ସପ୍ଟା ବାଲା। ସପ୍ଟା ବାଲା। ସପ୍ଟା ବାଲା ଇଟା ଦେଖୁନ୍। ଇତାର ରେଞ୍ଜଟା? ଦେଖୁନ୍, ଇତାର ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ନା ଆସେ? ବ୍ଲାଉଜ ପିସ୍ ନାଇଁ ଆସେ। ନାଇଁ ଆସେ। ନାଇଁ ଆସେ। ଏ ଦେଖୁନ୍। ଇତାର ରେଞ୍ଜଟା? ଇତାର ରେଞ୍ଜ ଆସବା 5500 ଟଙ୍କା। ଠିକ୍ ଅଛେ। ହେଲା। ଏ ଦେଖୁନ୍, ଆଉ ଗୁଟେ। 6800 ଟଙ୍କା। 6800। ସିଙ୍ଗଲ ସପ୍ଟାରେ। ସିଙ୍ଗଲ ସପ୍ଟାରେ ଏଇଟା। ଦେଖୁନ୍। କଫି କଲର୍ ଧଡ଼ି ମୁହଁ। ଦେଖୁନ୍। ଆଉ ବଡିଟା 6800। Baby pink colour. ଏଇଟା ଗୁଟେ ଦେଖୁନ୍। 7000ରେ ଏଇଟା। 7000ରେ। ଏଇଟା ଆସବା 7000। 7000ରେ। ତାର ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ବି ଆସବା ଏଇଟାର। ଆଉ ଏ ଦେଖୁନ୍ ଷ୍ଟାର। ଦେଖୁନ୍ ଡବଲ ଷ୍ଟାରରେ। Double star. Double star, ଏଇଟା ଦେଖୁନ୍। ହେଲା, ଏଟାର ବି ବ୍ଲାଉଜ ଆସବା, ୱାର୍କ ନାଇଁ ଆସେ। ଇତାର ରେଞ୍ଜଟା? ଏଟାର ରେଞ୍ଜ ଆସବା 8800 ଟଙ୍କା। 800 ଟଙ୍କା, ଠିକ୍ ଅଛି। 8800। ଏ ଦେଖୁନ୍, ଆଉ ଏଟା ଜାମୁ କଲରରେ, ଏଟା ରାମା ଗ୍ରୀନ୍ କଲରରେ। ଏଟା ରାମା ଗ୍ରୀନ୍ କଲର। ହେଲା? ଏଟା ରାମା ଗ୍ରୀନ୍ କଲର। ଦେଖୁନ୍। ହେ ସମାନ ରେଟ୍ରେ ଆସବା। ସମାନ ରେଟ୍ରେ। ହେଲା, ଏ ଦେଖୁନ୍, ଆଉ ଗୁଟେ। ଏଇଟା ଗୁଟେ ଦେଖୁନ୍। ଏଇଟା କେତେ ରେଞ୍ଜର? ଏଇଟା ବି ଫୋନ୍? 7800। ଦେଖୁନ୍, ଏଇଟା ଆସବା। ଏଇଟା ଫୋନ୍ କରିକି ପଚରାବେ କାଁ? ହଁ, ନାଇଁ, 7800 ଟଙ୍କା। 7800। ଏ ଦେଖୁନ୍, ଆଉ ଗୁଟେ। ଏ ଦେଖୁନ୍। ଇତାର ରେଞ୍ଜଟା? ଏଇଟା ଦେଖୁନ୍। ଅରେଞ୍ଜ କଲର୍ ବଡି ଅଛେ। ଦେଖୁନ୍, ହେଲା, ଏଟାର ବ୍ଲାଉଜ ପିସ୍ ୱାର୍କ ଆସବା। ୱାର୍କ ଆସବା କେ? ହଁ, ଏଇଟା ଦେଖୁନ୍। ଫୁଲ୍ ବଡି ଦେଖୁନ୍। ଫୁଲ୍ ବଡି, କେନ୍ତା ବ୍ଲୁ କଲର୍ ଧଡ଼ି ଅଛି। 9500ରେ ଆସବା। 9500। ହେଲା, ଏ ଦେଖୁନ୍। ଏ single star. Single star. Pink, ଜାମୁ, ପିଙ୍କ କଲର୍ ଅଛେ ବଡିଟା। ଦେଖୁନ୍, ଏ ଫୁଲ୍ ବଡି। କଫି କଲର୍ ଧଡ଼ି ମୁହଁ। 7500। 7500। ହେଲା, ଏଇଟା ଗୁଟେ ଦେଖୁନ୍। ସେ ମୋତି କଲର୍ରେ ରେଡ୍ ଅଛେ, ବିଆର କଲର୍ ସେଟା ଅଛେ। ଇତାର ବ୍ଲାଉଜ ପିସ୍ ୱାର୍କ। ବିଆର କଲର୍। ଏଟାର ବ୍ଲାଉଜ ପିସ୍ ୱାର୍କ ବି ଆସବା। ଏଟାର ରେଞ୍ଜଟା? ଦେଖୁନ୍, ଏଟାର ରେଞ୍ଜ ଆସବା, ଏଟା ଫୋନ୍ କରି କରି ପଚରାବେ, ଆମେ ରେଟ୍ କହିଦେମୁ। ଠିକ୍ ଅଛି, ଠିକ୍ ଅଛି। ହେଲା, ଏ ଦେଖୁନ୍, ଆଉ ଗୁଟେ। ଏ ବଢ଼ିଆ ଦେଖୁଛେ କଲର୍। ଏକ ନମ୍ବର ଶାଢ଼ୀ ଏଟା। ଦେଖୁନ୍। ଏ କଲର୍ କମ୍ବିନେସନ୍ ମସ୍ତ ଅଛେ। ହେଲା। ଇତାର ରେଞ୍ଜଟା? ଏଟାର ରେଞ୍ଜ ଆସବା 8200। 8200, ଠିକ୍ ଅଛି। 8200। ଏ ଦେଖୁନ୍, ଆଉ ଗୁଟେ। 8000 ଏଟା। ଏଟା 8000। ଏଟା 8000। ଏଟା ନୂଆ କଲର୍, ଏନ୍ତା କପଡ଼ା ତ କାହିଁ ନାଇଁ ଦେଖି, ଜାମୁ କଲର୍ ଆଞ୍ଚଲ ଧଡ଼ି ମୁହଁ। ଶାଢ଼ୀ ପୁରା ପାଟଟେ ପିନ୍ଧଲା ବାଗିର୍। 8000ରେ। ହେଲା, ଏ ଦେଖୁନ୍, ଗୁଟେ। ଇତାର ରେଞ୍ଜଟା ଆସବା, କଫି କଲର୍ ଧଡ଼ି ମୁହଁ ଆସବା। ଇତାର ବ୍ଲାଉଜ ପିସ୍ ନାଇଁ। ନା, ସେ ମେହେନ୍ଦି କଲର୍ ବଡି ଅଛେ। ଦେଖୁନ୍। ଇତାର ରେଞ୍ଜଟା? 6800। ଠିକ୍ ଅଛି। ଏ ଦେଖୁନ୍, ଆଉ ଗୁଟେ। ଇ ଡବଲ ଷ୍ଟାର ଗୁଟେ ଆସବା। Double star. Blouse piece work ଆସବା। ବ୍ଲାଉଜ ପିସ୍ ୱାର୍କ ବି ଆସବା ଏନୁ। ଦେଖୁନ୍, ହେଲା? ଏ ଦେଖୁନ୍, ବ୍ଲାଉଜ ପିସ୍। ଏଇଟା କେତେ ରେଞ୍ଜ ଆସବା? ଦେଖୁନ୍, କହୁଛେ ତାର ରେଞ୍ଜ। ଏ ଦେଖୁନ୍। ଏଟାର ରେଞ୍ଜ ଆସବା 8500। 8500। 8500। ଏ ଦେଖୁନ୍। ଏଇଟା ବ୍ଲାଉଜ ପିସ୍ ଆସିଯିବା, ଆମର ଲାଲ କଲର୍। ଏଇଟା ଆଞ୍ଚଲ। 8200ରେ ଆସବା। 8200? 8200ରେ ଏଇଟା ଦେଖୁନ୍। ହେଲା? ଏ ଦେଖୁନ୍ ଆଉ ଗୁଟେ। ସେ ଲାଇନିଂ ଷ୍ଟାର। ଲାଇନିଂ ଷ୍ଟାର। ଏଇଟା ଦେଖୁନ୍। ଏଟା ରେଞ୍ଜ ତ 10, 11, 12, 13 ହଜାର ଥିବା। ଏତ୍କି ବି ନାଇଁ ଯେ। କେତେ ସେ ଅଛେ? ଦେଖୁନ୍। ଏଟା ରେଞ୍ଜ ଅଛେ 10,200। 10,200। ହେଲା, ଆଉ ଗୁଟେ ଦେଖୁନ୍, ହେଭି କ୍ୱାଲିଟି। ଯେନ୍ଟା କି ଆମର ସେ ରେମଣ୍ଡା ଭିଲେଜ ଚ୍ୟାନେଲରେ ଦେଖା ହେଇଛେ, ରେଟ୍ ବିଲ୍ ବତା ନାଇଁ ହେଇ। ଆମର ପ୍ରିନ୍ସ ସମ୍ବଲପୁରୀ ଶାଢ଼ୀରେ ବିଲ୍ ଦେଖା ହେବା, ରେଟ୍ ବି ବତା ନାଇଁ ହୁଏ। ଦେଖୁନ୍, ଦେଖୁନ୍, ଇତାର ବ୍ଲାଉଜ ପିସ୍ ୱାର୍କ ଆସବା। ହେଲା, ତ ଆମେ ଇନୁ ଏଣ୍ଡ କର୍ମା। ତ ଆମେ ଭିଡିଓକେ ଇନୁ ଆମେ ଏଣ୍ଡ କର୍ମା। ଜହ ଶାଢ଼ୀ ଆମେ ନାଇଁ ଦେଖାଉଁ, ଆଉ ଜହ ଶାଢ଼ୀ ଦେଖାଲେ ବି ଭିଡିଓ ଲମ୍ବା ହେଇଯିବା। ତ ଇ ଭିଡିଓକେ ଆମେ ଇନୁ ଏଣ୍ଡ କର୍ମା। ଆଉ ଚ୍ୟାନେଲକେ ଆପଣ ଯିଏ ବି ଦେଖୁଛନ୍, ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରବେ। ତ ଇନୁ ଏଣ୍ଡ କର୍ମା। ଜୟ ମା।